तुझे देखा तो ये जाना सनम, होता है दीवाना सनम। ମା ଗୋ ମୋ ସମଲେଇ ମା, ମା ଗୋ ମୋର୍ ଇଷ୍ଟ ଦେବୀ ମା। ଏ, ଅନ୍ତାକ୍ଷରୀ ଖେଲୁଛୁ କାଁ? ଆଏଁ? ରୋମାଣ୍ଟିକ ବାଲା ଗା ରେ, ରୋମାଣ୍ଟିକ ବାଲା। ଏନ୍ତା ଗାନା ଗା ଯେ ମୋର୍ ଦିହର୍ ବାଲ୍ ଟେକି ହଉ। ହଲଦୀ କେତେ, ହଲଦୀ କେତେ ମୁଇଁ ଭଲ୍ ପାଏସି, ମୋର୍ ମନର୍ କଥା ମନକେ ଜାନି। ଏନ୍ତା ଗାନା ଗାଉଛ? ଗାନା ରେ ଶୁନ୍, ଆଗକେ ଶୁନ୍। ତୋର୍ ମା କେ, ତୋର୍ ମା କେ, ତୋର୍ ମା କେ, ତୋର୍ ମା କେ କହେମି ଶାଶ୍, ତୋର୍ ବୁଆ କେ କହେମି ଶଶୁର। ଶୁନ ତ ଗୋ, ମୋର୍ ବାପା ଆସଲେନ। ଶୁନ ତ ଗୋ, ମୋର୍ ବାପା ଆସଲେନ, ଇଟା କାଁ ଗାନା ଏ ରେ? ଉମାକାନ୍ତ ବାରିକ ଗାଇଛେ କି ଶାନ୍ତନୁ ଶର୍ମା? ଇଟା କିଏ ଗାଇଛେ ରେ? ମୋର୍ ବାପା ଆସଲେନ। ତୋର୍ ବୁଆ, ଅଙ୍କଲ। କାଁ ହେଲା? ଅଙ୍କଲ, ମୁଇଁ ନେଇ ଦେମି, ଅଙ୍କଲ, ମୁଇଁ ନେଇ ଦେମି। ନାଇଁ ରେ, ମୁଇଁ ନଉଛେଁ। ନାଇଁ ଅଙ୍କଲ, ମୁଇଁ ନେଇ ଦେମି, ଅଙ୍କଲ, ମୁଇଁ ନେଇ ଦେମି। ନାଇଁ, ନାଇଁ ବେଟା, ମୁଇଁ ଅଛେଁ ଯେ। ନାଇଁ ଅଙ୍କଲ, ମୁଇଁ ନେଇ ଦେମି, ମୁଇଁ କେଭେ କାମ ଦେମି, ତୁମର ଘର ପାଖେ ଅଛେଁ, ପ୍ଲିଜ ଅଙ୍କଲ, ଗୁଟେ ମଉକା ଦିଅ ଅଙ୍କଲ। ହଉ, ହଉ ବେଟା, ଯା, ଅଙ୍କଲ। ଚାଲ ବେଟା, ଯା। ଇସ୍, ବେଟା ବେଟା କହିଲେ ନ, ଆଜ୍ ବେଟା ବେଟା, କାଏଲ୍ ଜୁଆଇଁ ପିଲା। ହେଁ? କାଁ ବୋଇଲ? ଇ ସଇଁତଲା ବୋଲୁଥିଲି, ସଇଁତଲା ଯାଇଛ କେଭେ? ପୂଜା କା ପ୍ରସେସନ କରସନ୍ ନା ପୁରା। ଭଲ୍ ହେସି। ହଁ, ହଁ, ହଉ ଚାଲ, ଚାଲ, ଅଙ୍କଲ। ଚାଲ, ଚାଲ। ଆସ, ଆସ, ଆସ। ହଁ, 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 ଅଙ୍କଲ, ହଁ। ମା କସମ ୟାର, ଭିତରେ ଟୁକେଲ ଥିବା, ଦିଲ ଖୁଶ ହୁଆ।